ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ଭଲ୍ ଅଛୁ, ଆମେ ସମସ୍ତେ ଘରେ। ଇଏ ମତେ ଆଜି ଭଲ୍ ନାଇଁ ଲାଗ୍ବାର୍, ମୋର୍ ମୁଡ୍ ପୁରା ଏନ୍ତା ବୁଲଉଛେ, ଏନ୍ତା ବୁଲଉଛେ ନିକେ। ସକାଲୁ ଖାଲି ପୁରା ଦୁର୍ବଲ ଭଳିଆ ଲାଗୁଛେ ଆର୍ ମୁଡ୍ ବୁଲେଇ ଯାଉଛେ। ଆଉ ଇହାଦେ ଇଟା 9:30 ବାଜଲାନ, ତଲ୍ ଉପର୍ ହେଇକରି ଇଟା ଫେର୍ ଆସ୍ଲି ଆଉ ଭିଡ଼ିଓ ଷ୍ଟାର୍ଟ ନି କରିଥାଇ। ଆଉ ଇଟା ଭଲସେ ତ ଦେଖୁନ୍, ଭିଡ଼ିଓ ବନେଇବି ଛାଡ଼ି ବି ନାଇଁ ପାରବାର୍, ଟିକେ ବିଜି ରହିଯାଉଛେଁ। ଆଉ ଆଜି ନିକେ ଆମର୍ ନାନୀ ଜୋଇଁ ଆସୁଛନ୍, ଆଉ ଆଜି ସଣ୍ଡେ ଅଛେ, ବେଲେ ନିକେ ରନ୍ଧା ବଢ଼ା କାଣା କର୍ମୁ? ବାପା ତ ସେ ମାଂସ ଖାନ୍ନି ବୋଲିକି ନିକେ ମାଛ୍ ଏତ୍କି ଧରିକିରି ପଲେଇ ଆସିଛନ୍। ଆଉ ଏମାନେ ଚିକେନ୍ ଚୁକୁନ୍ ଆନବେ କି କାଣା ଆନବେ ଛୁଆମାନେ ଯେ କିଏ ଜାନେ। ଆଉ ନିକେ ହେଟା ରନ୍ଧା ବଢ଼ା ଷ୍ଟାର୍ଟ ନି କରବାର୍ ତାଲି, ତ ଯାଉଛେଁ ହେଟା ରନ୍ଧା ବଢ଼ା ଷ୍ଟାର୍ଟ କର୍ମି। ଆଉ ନିକେ ତ ଚାଲୁନ୍, ମୁଇଁ ମୋର୍ ୱେଟ୍ ଦେଖାମି କେତେ ଅଛେଁ ଆଜି ଯେ, ଏତକ ଡେଲି ୱେଟ୍ ଦେଖାମି ଆପଣମାନଙ୍କୁ, କେତେ କେତେ କମୁଛେ କାଣା କହୁଛେ ଜାନି ପାରବେ। ଆଉ କାଲି ତ ହେଟା ମାନେ ବୋଇଲେ ଅଣ୍ଡା ମତେ ବେଶୀ, ଅମଲେଟ୍ ବେଶୀ ଭଲ୍ ଲାଗ୍ସି ନନଭେଜ୍ ଆଇଟମ୍ରୁ, ବୋଇଲେ ମତେ ଅମଲେଟ୍ ବେଶୀ ଭଲ୍ ଲାଗ୍ସି। କାଲି ହେଟା ଅମଲେଟ୍ ଏକା ଖାଇଥିଲି, ଆଉ ରାତିରେ କିଛି ନି ଖାଇ। ଆଉ ଆଜି କାଣା ଖାଇମି ଯେ କିଏ ଜାନେ, ମତେ ତ ଭଲ୍ ନାଇଁ ଲାଗ୍ବାର୍, ଖାଇବା ପିଇବାକେ ବି ମନ୍ ନାଇଁ ଲାଗ୍ବାର୍। ଇ ଖରାର୍ ଲାଗି କି କାଣା ଯେ ବୋଲୁଛନ୍, ପୁରା ଦୁର୍ବଲ୍ ଲାଗିଯାଉଛେ ଆର୍ ମୁଡ୍ ଏନ୍ତା ବୁଲା ବୁଲଉଛେ ଯେ ନି ରାନ୍ଧବାର୍ ବାଢ଼ବାର୍ ଲାଗି ବି ଇଚ୍ଛା ନାଇଁ ଲାଗ୍ବାର୍। ବାକି ନି ରାନ୍ଧଲେ ଆଉ ଚଲି ହେବା କେଁ? ବେଲେ ବାପା ବି ନିକେ, ବାପା ବି ସକାଲୁ ନି ଆସେଁ ବୋଇଲେ, ହେଟା ନିଜେ ରାନ୍ଧିକିରି ଖାଉଛନ୍। ମୁଇଁ ଏତେ ଖରାଥି ନି ଯାଏଁ ବୋଇଲେ, ଆଉ ରାତିର୍ ବେଲିଆ ଖାଲି ଯାଇକି ରୁଟି ତ ବନେଇ ନି ପାରନ୍, ସେଥିର୍ ଲାଗି ରୁଟି ଖାଇ ଆମି ବୋଇଲେ, ଆଉ ନିକେ ହେଟା ବାପା ହେଟା ରାନ୍ଧି ରୁନ୍ଧା କରି ଖାଇମି ବୋଇଲେ, ବେଲେ ବାପା ବି ନି ଆସନ୍, ତ ନାନୀ ଜୋଇଁ ଖାଲି ହେଟା ଆସୁଛନ୍। ଆଉ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଦେଖମା ଆଜି କେତେ ୱେଟ୍ ଅଛେ। କାଲି ତ ପୁରା 80 ଆସିଥିଲା, ଆଉ ଆଜି କେତେ ଆସୁଛେ ଯେ ମୁଇଁ ଆପଣମାନଙ୍କୁ ଦେଖାଉଛେ। ଆଉ କାଲି ମୁଇଁ ଅମଲେଟ୍ ଏକା ଖାଇଦେଲି, ଅଲଗା କିଛି ବି ନାଇଁ ଖାଇ। ତ ଦେଖୁନ୍, 79.55 ଆସିଛେ, ବେଲେ କେତେ ଗ୍ରାମ କମ୍ ହେଲା? 450 ଗ୍ରାମ ଦିନରେ କମ୍ ହେଇଗଲା। ତ ନିକେ ଏନ୍ତା କରବେ ବେଲେ ଇଣ୍ଟରମିଟେଣ୍ଟ ଫାଷ୍ଟିଂରେ ବହୁତ ଜଲ୍ଦି ୱେଟ୍ ଲସ୍ ହେସି। ବାକି ମୁଇଁ ଇଟା ନିକେ ଚିଟିଂ କରିଦେଉଥିଲି ବୋଲିକି ନିକେ ସବୁ ଗଡ଼ବଡ଼ ହେଇଯାଉଥିଲା। ଆଉ ଦେଖୁନ୍, ଇହାଦେ ବାଜିଲାନ 7:30, ଆଉ ସବୁ କାମ୍ ଧାମ୍ ସାରିଲିନ ଆଜି ଜଲ୍ଦି ଜଲ୍ଦି। ଆଉ ଇଟା ପିଉଛେଁ ବ୍ଲାକ୍ କଫି, ଯେନ୍ଟାକି ମୁଇଁ ସକାଲୁ ଖାଲି ପେଟେ ବ୍ଲାକ୍ କଫି ପିଉଛେଁ। ଲେମ୍ବୁ ଟିକେ ବି ଆପଣମାନେ ପକେଇ ପାରବେ। ତ ଚାଲୁନ୍, ମୋର୍ ୱେଟ୍ ଦେଖାମି ଆଜି ଆପଣମାନଙ୍କୁ, ଆଜି କେତେ କେଜି କମିଛେଁ ଯେ। ଆଉ ଟିକେ କେତେ ମୁସ୍କିଲ୍ କହୁନ, ପୁରାପୁରି ଓଜନ 100 ଗ୍ରାମ ବି କମବାରଟା ଏତେ ମୁସ୍କିଲ୍ ଲାଗ୍ସି। ଆଉ ଟିକେ ଯଦି ଖାନା ପିନା କରିଦେଲେ, ମୋର୍ ସାଙ୍ଗେ ତ ହେନ୍ତା ହେସି, ଯାହା ବି ମୁଇଁ ଟିକେ ସିଙ୍ଗଡ଼ା ଗୁଟେ ବି ଯଦି ଏକ୍ସଟ୍ରା ଖାଇଦେମି କିନି, ବେଲେ ନିକେ ମୋର୍ ଷ୍ଟକ୍ ହେଇଯିବା ପୁରା ୱେଟ୍ ନିକେ, ଆଉ ବଢ଼େନି କି କମେନି, ହେନ୍ତା ହେଇଯାଏସି। ବେଲେ ପୁରା ନି କହୁନ। ଆଉ ଆଜି ତ ବହୁତ ଖୁସ୍ ଲାଗୁଛେ, ଆଜି କମଲା ଯେ। ତ ମୁଇଁ କଫି ପିଇସି ଆଉ ଗଧା ପଧା ଟିକେ ସାରମି, ଆଜି ବହୁତ କାମ୍ ଅଛେ ମୋର୍। ଇହାଦେ ନିକେ ଇଟା ସିଙ୍ଗଡ଼ା ଆଉ ପିଆଜି ଆନିଛନ୍, କେତେ ହେଲେ ଜଣେ କଣ୍ଟ୍ରୋଲ କରବା? ଆପଣମାନେ ପଚରଉଛନ୍ ବ୍ରେକଫାଷ୍ଟ ଆଉ ଡିନର କାଣା ଖାଏସ ବୋଲିକିରି, ବେଲେ ମୋର୍ ହେନ୍ତା କିଛି ବେଲେ ସ୍ପେଶାଲ ଜିନିଷ୍ ନି ଖାଏଁ। ଯେତେବେଲେ କମ୍ କମ୍ ଖାନା ଖାଉଛେଁ, ମନେ କରୁନ୍ ପିଆଜି ଗୁଟେ ଖାଇଲି, ଗୁଟେ ନ ଖାଏମି, ସିଙ୍ଗଡ଼ା ସୁଙ୍ଗଡ଼ି ତ ନି ଖାଏବାର୍, ପିଆଜି ହଉ କି ବରା ହଉ, ଯଦି ସାନ୍ଟା ଅଛେ ତ ଗୁଟେ ଖାଇଦେସି ହେନ୍ତା, ତାପରେ ଗରମ୍ ପାଏନ୍ ପୁନି ପିଇଦେସି, ହେନ୍ତା କରସି। ଆର୍ ଦୁଇପହରେ ନିକେ ରୁଟି ଖାଏସି, ଭାତ୍ ତ ନି ଖାଏବାର୍। ମୁଇଁ ଡେଲି ଆପଣମାନଙ୍କୁ ଦେଖାମି କାଣା ଖାଉଛେଁ ଯେ, ଆପଣମାନେ ଟେନସନ୍ ନି ନଉନ୍। ଆଉ ସକାଲୁ ସକାଲୁ ଜଲଖିଆ ପୁରାପୁରି ଆନି ପକଉଛନ୍, କେତେ ହେଲେ ଜଣେ କଣ୍ଟ୍ରୋଲ କରବା? ଆଉ ନାନୀ ଘରେ ଏଇଟା ଆସୁଛନ୍ ବୋଲିକି ଦେଖୁନ୍, ଆଜି ପୁରାପୁରି ଭୁଜି ଭଲିଆ ଖଟା ବନେଇଛେଁ ଏଇଟା। ଆଉ ନାନୀ ଘରେ ଥରେ କି ରାତିରେ ଏକା ଯିବେ ନ, ବେଲେ ଇହାଦେ ଏଇଟା ମାଛ୍ ଆନିଛୁଁ। ଆଉ ଏଇଟା ପାତଲଘଣ୍ଟା ଖଟା ଦେଖୁନ୍, ଖଜୁର ଦେଇକରି। ଆଉ ଇଆଡ଼େ ଏଇଟା ନିକେ ଏଇଟା ଡାଏଲ୍ ପରଜିମି, ଡାଏଲ୍ ଫ୍ରାଏ କରବାର୍ ଲାଗି। ଆଉ ଏଇଟା ମସଲା କଷୁଛେଁ, ଏଇଟା ଉଇଲ୍ ଉଲା ସବୁ ଲେସୁନ୍ ସବୁ ଦେଇକରି। ଆଉ ଇଆଡ଼େ ଏଇଟା ଦେଖୁନ୍ ଦାଏଲ୍ ହେଇଛେ, ଆଉ ଏଇଟା କସ୍ତୁରୀ ମେଥି ବି ଟିକେ ଦେଇ ଦେଇଛେଁ। ଆଉ ଏଇଟା ଦେଖୁନ୍ ଦାଏଲ୍ ହେଇଗଲାନ। ଦାଏଲ୍ ବି ପୁରା ବଢ଼ିଆ ବାସ୍ନା ହଉଛେ, ଦାଏଲ୍ ଖଟା ବି ପୁରାପୁରି ଟେଷ୍ଟି। ଯାହା ବି ହେଲେ ରାନ୍ଧସୁଁ, ଭଲସେ ରାନ୍ଧସୁଁ ଆର୍ କମ୍ ରାନ୍ଧସୁଁ। ଆଉ ବାକି ଏତ୍କି ନାନୀ ଘରେ ଏଇଟା ଆସୁଛନ୍ ବୋଲିକିରି ଏତେ ଗୁର୍ଦୁ ଗୁର୍ଦୁ ରନ୍ଧା ହେଇଛେ। ଆପଣମାନେ ହେନ୍ତା କମେଣ୍ଟ କରସନ୍, ଏତେ ଟିକେ କେନ୍ତା କରି ଖାଉଛ ବୋଲିକିରି। ଆଉ ଏଇଟା ପଣସ ଆରୁ ପୁଟଲ୍ ଚିପ୍ସ କରାହେବା। ଆଉ ଏଇଟା ଦେଖୁନ୍, ନାନୀ ଘରେ ଏଇଟା ଦହିବରା ଆଣିକରି ଆସିଥିଲେ, ତ ଏଇଟା ସମସ୍ତଙ୍କୁ ଦଉଛୁଁ ଖାଇବାର୍ ଲାଗି। ବୋଇଲେ ନାନୀ ଜୁଇଁ ଆଡ଼େ ଭିତରେ ବସିଛନ୍, ଇଆଡ଼େ ମୁଇଁ ଏଇଟା ଶାଗ୍ ବସେଇଦେଲିନ, ଇଆଡ଼େ ଭଜା ଭାଜୁଛୁଁ, ଆଉ ମାଛ୍ ରାନ୍ଧବାର୍ ଅଛେ। ଆଉ ରାତିରେ ମାଂସ କି ଚିକେନ୍ କାଣା କରମୁ ଯେ ସେଟା ରାତିରେ କରମୁ, ରାତିରେ ନାନୀ ଘରେ ଖାଇକରି ଯିବେ। ଆଉ ଏଇଟା ଆଜି ଥିଲା ଆମର୍ ଖାନା ପିନା। ଆଉ ପଣସ୍ ଚିପ୍ସ ଦେଖୁନ୍, ପଣସ୍ ଚିପ୍ସ ଆଉ ପୁଟଲ୍। ଆଉ ଲାଷ୍ଟରେ ରିଶାର୍ ଲାଗି ଆଲୁ ଭଜା ହେବା। ଆଲୁ ଯେନ୍ଦିନ ଭଜା ହେସି ସେଦିନ ଖାଏସି। ଆଉ ଯଦି ଭାତ୍ ସାଙ୍ଗେ ଦେଲେ ନିକେ ଭାତ୍ ନି ଖାଏ, ନି ହେଲେ ଆଲୁ ଖାଏବା, ନି ହେଲେ ଆଲୁ ନି ଖାଏ, ନି ହେଲେ ଭାତ୍ ଖାଏବା। ହେଥିର୍ ଲାଗି ନିକେ ମୁଇଁ ଆଲୁ ପହେଲା ଛାନଲା ବେଲେ ଏକା ଗିନାରେ ତାହାକେ ଦେଇଦେସି, ଦୁଇ ଚାରିଟା ଖାଇଦେସି। ଆର୍ ଭାତ୍ ନିକେ ମୁଇଁ ସାଦା ଭାତ୍ ଦାଏଲ୍ ଖୁଆସି, ନି ହେଲେ ନିକେ ସେ ଭାତ୍ ଦାଏଲ୍ ନି ଖାଏନ, ଖାଲି ଆଲୁ ଖାଏମି ବଲବା। ବେଲେ ଇଆଡ଼େ ପୁଟଲ୍ ଚିପ୍ସ ହେଲାନ, ତାପରେ ଇଟା ମାଛ ଇଟା ରନ୍ଧା ହେବା, ଆଉ ନିକେ ତାପରେ ଖାନା ପିନା ଆଉ କାଣା। ଇଆଡ଼େ ଇଟା ମାଛ୍ ବି ରାନ୍ଧି ସାଇଲିନ, ଆଉ ଆଜି ମତେ ଟିକେ ବି ଭଲ୍ ଏକା ନି ଲାଗୁଥାଇ, ପୁରାପୁରି ମୁଡ୍ ବୁଲଉଥିଲା। ଆଉ ସବୁ ରନ୍ଧାବଢ଼ା ସରଲାନ, ଖାଲି ବଡ଼ି ପାପଡ଼ ଟିକେ ଭାଜବାର୍ ଅଛେ। ଆଉ ଇଆଡ଼େ ଇଟା ଲଲ୍ହେଇକେ ଦେଖୁନ୍, ମାଛ୍ ଲଲ୍ହେଇ, ଆଉ ଏଇଟା ନାନୀ ହେଟା କଣ୍ଟା ବାଛି ଦଉଛନ୍ ଯେ ଇଟା ଖାଉଛେ ବସିକିରି। ଆଉ ମାଛ ବେଲେ ତାର୍ ବହୁତ ପ୍ରିୟ ଏ, ସବୁ ଖାଏସି ବେଲେ ଚିକେନ୍ ଆଉ ମଟନ୍ ନି ଖାଏ, ଆଉ ଅଣ୍ଡା ବି ଖାଏସି, ବିନା କେଶର ବାଲା ଅଣ୍ଡା ବି ଗୁଟେ ଖାଇଦେସି। ଆଉ ଇଆଡ଼େ ଇଟା ବାପା ପାନ୍ ଭାଙ୍ଗୁଛନ୍, ଭିତରେ ଏଇଟା ଫେର୍ କଥାବାର୍ତ୍ତା ଟିକେ ହେଲୁ ନାନୀ ଜୁଇଁ ସାଙ୍ଗେ। ଯାକେ ମାରଲେ ତାକେ। ଏଥର ଇଲେକ୍ସନ କାହାକେ କହି ନି ହେବା, କିଏ ଜିତବା ହାରବା। ଇଏ ବା ସେ। ଆଉ ଇଟା ଦେଖୁନ୍, ଇଟା ନିକେ ମା ଖାଇ ବସଲେନ, ଆଉ ଇଟା ନାନୀ ଆଉ ସମସ୍ତେ ଏଇଟା ବଢ଼ା ବଢ଼ି କରୁଛୁଁ। ଆଉ ଏମାନଙ୍କର ଲାଗି ଇଟା ଉପରେ ବୋଇଲେ ଆସଲେନ କିନି, ଲେଟ୍ ହେଇଗଲାନ, ବେଲେ ଇଟା ଉପରକେ ଖାଇବାଟା ନେଇକରି ଯାଉଛେଁ। ଇଶା ବି ନି ଖାଇବାର୍ ତାଲି, ଆଉ ଇଶା ତ ମାଛ୍ ଖାଏନି। ଆଉ ଏଇଟା ରିଶା ଖାଲି ମାଛ୍, ବୋଇଲେ ମାଛ୍ ଖାଇଛେ, ଭାତ୍ ନି ଖାଇବାର୍ ତାଲି ତାହାକେ ଖୁଆମି। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ନିକେ 8:30, 9 ପାଖାପାଖି ହେବା, 8:30 ହଉଛେ। ଆଉ ଇହାଦେ ମୁଇଁ ଏଇଟା ମାଂସ ରାନ୍ଧୁଛେଁ, ଆଉ ତଲେ ପନିର ରୁଟି ବନେଇ ସାରିଲୁନ। ଆଉ ନିକେ ଏଟା ଚାଲି ଯାଇଥିଲି, ଚାଲିକରି ଆସଲି, ତାପରେ ଏଇଟା ରନ୍ଧାବଢ଼ା ଷ୍ଟାର୍ଟ, ମାନେ ତଲେ ରୁଟି ଆଉ ପନିର ସରଲାନ। ଆଉ ଆପଣମାନେ ଭାବୁଥିବେ ତଲେ ମାଂସ କାଏଁ କରି ନି ରାନ୍ଧୁନ୍ ବୋଲିକିରି, ବାକି ଇ ମାଂସର ସ୍ମେଲ୍ ନିକେ ମା ପୁରା ବହୁତ ଅସ୍କଟାସନ୍। ଆଉ ନି ରନ୍ଧା ବଢ଼ା କରବ ବୋଲସନ୍, ମାଛ୍ ଚଲସି, ମାଛ୍ ନି ଇଟା ଗନ୍ଧେ ଆଉ ମାଂସ ଗନ୍ଧସି ବୋଲସନ୍, ସେଥିର୍ଲାଗି ବୋଲିକିରି ମୁଇଁ ଉପରେ ଏଟା ରନ୍ଧା ବଢ଼ା କରସୁଁ। ଆଉ ଚିକେନ୍ ବି ଆନିଥିଲେ, ଚିକେନ୍ ମଟନ୍ ଦୁଇଟା, ବାକି ଚିକେନ୍ ରଖିଦେଇଛେଁ, ଦୁଇଟା ନି ରାନ୍ଧ ବୋଇଲି, ଆଉ ଖାଲି ଏଇଟା ମଟନ୍ ରାନ୍ଧୁଛେଁ। ସରିଗଲା? ପାନି ପିଇ ଆସିଛେ। ଟିଉସନ୍ ପଢୁଥିଲା ଆଉ ଏଇଟା ଆସିଛି ପାନି ପିଇ। କାଢ଼ି ଦିଅ, ଗରମ ବାହାର ଦେବା ନା। ଯା ଭିତରୁ ପାନି ପିଇ ଦେବୁ ଯା। ମୁଇଁ ତ ଗୋଟେ ଭିତରୁ। ତୁଇ ମଟନ୍ ସାଙ୍ଗେ କାଣା ଖାଇବୁ? ମଟନ୍। ଚିକେନ୍ ନି ରାନ୍ଧି ମୁଇଁ। ତୁଇ ଚିକେନ୍ ରାନ୍ଧବୁ ଆର୍ ଖାଇବୁ ତୋରଟା। କେତେଟା ଜିନିଷ୍ ରାନ୍ଧମି ରେ ମାମା, ଦେଖ, ମୁଇଁ ମଟନ୍ ରାନ୍ଧୁଛେ, ଚିକେନ୍। ଚିକେନ୍ ଫ୍ରିଜରେ ରଖିଦେଲି ନ। ବୁଧବାର ଦିନ ଯାଇକି ରନ୍ଧା ହବ। ଏନ୍ତା ହଉଛେ ଚିକେନ୍। ତ ଦେଖୁନ୍, ଏଟା ମାଂସ କଷି କୁଷା କରି ଏଟା ପାଏନ୍ ପୁନା ଦେଇଦେଲିନ। ତାପରେ ଚାର୍ ପାଞ୍ଚଟା ସିଟି ଆସବା ତକ୍ ଛାଡ଼ିଦେମା, ଭଲସେ ହେଇଯିବା। ଜବରଦସ୍ତି ସେଟାକେ ବାହାର କରି ସିଝିଛେ କେନ୍ତି କିଏ ଜାଣିଛି। ଜଲଦି ଦିଅ, ଭୋକ୍ କରୁଛେ। ଆଉ ସେ ତେଲ୍ କରେଇ କାଢ଼ ତ, ପାପଡ଼ ଟିକେ ଛାନମା, ବହୁତ ପାପଡ଼ ଖାଏସନ୍ ତ ଏମାନେ। ତ ଦେଖୁନ୍, ଆମର୍ ମଟନ୍ ପୁରା ଲାଲ ହେଇଯାଇଛେ। କାଣା ପୁଡ଼ି ଯାଇଛେ? ହେଇଯାଇଛେ। ନାନୀ ଘରକେ ଟିଫିନରେ ସବୁ ନେଇକରି ଯିବେ। अरे साइड हटो यार। तो बहुत ही ज़्यादा लाल है भाई। ନାନୀ ଘରେ ଏଟା ପଲଉଛନ୍। ପାଠୁଆ ଅଛି। ବାଏ। ବାଏ। ବାଏ, ବାଏ ପରେ। ଆଉ ଇଟା ନିକେ ଆୟୁଷ ଲାଗି ବାଢ଼ି ଦେଲିନ, ଆଉ ରୁଟି, ମାଂସ ଆଉ ପନିର ଭର୍ତ୍ତା ବନେଇଥିଲୁ। ବେଲେ ଇଟା ଆୟୁଷକେ ଦେଇଦେମି। ମା କେ ଦେଲିନ, ବାପା ଖାଇଲେନ। ତାପରେ ନାନୀ ଘରେ ନିକେ ବିହାଘର ଦେଇଛନ୍ ରିସା, ଦାଦା ଆଉ ନାନୀ କରି। ଆଉ ଏଇଟା ଆମେ ମାନେ ସବୁ ଏତେ ଖାଏମୁ। ଆଉ ଏଇଟା ବାପା ଦେଖୁନ୍, ବାପା ବି ଏଇଟା ଖାଉଛନ୍। ଉପରକେ ସବୁ ଧରିକରି ପଲେଇ ଆସଲିନ, ରନ୍ଧାଘର ସବୁ ସଫା ସୁତର କରି କରି। ଆଉ ନାନୀ ଘରେ ନି ଆସବାର୍ ତାଲି, ସେମକର୍ ଭୁଜି ଖାଇକରି ଆଇବେ। ବେଲେ ଏଇଟା ଥିଲା ଆଜି ଆମର ଦିନ ଭର ଭିଡିଓ। ଆଉ ତାଙ୍କର୍ ଲାଗି ନିକେ ରୁଟି ଗୁଟେ ନ ବଞ୍ଚିଲା, ରୁଟି ନି ଥିଲା ଯେ ହେଟା ଭୁଜା ଖାଇଲେ। ବାକି ମୁଢ଼ି ମାଂସର ମଜା ଅଲଗା। ମତେ ବି ଖାଇବାର୍ ଲାଗି ବହୁତ ମନ ଲାଗୁଥିଲା। ବାକି ନିକେ ମୁଇଁ ରାତିରେ ଖାନା ସ୍କିପ୍ କରସି, ରାତିରେ ନି ଖାଏ। ଆଉ ଜଲଖିଆ ଆଉ ଖାଏସି ଲଞ୍ଚ, ଆଉ କେତେବେଲେ ସନ୍ଧ୍ୟାରେ କେନ୍ ଟାଇମ୍ରେ ଭୁଜା ଭୁଜି ଟିକେ ହେଲା, ଇସା ସାଙ୍ଗେ ଖାଇଦେସି। ବାକି ରାତିର୍ ଖାନା ମୁଇଁ ଟୋଟାଲି ମୁଇଁ ଖାଏନି। ଖାଲି ବିହାଘର ଗଲେ ଖାଲି ଖାଏସି, ହେଟା ମୁଇଁ ଟିକେ କଣ୍ଟ୍ରୋଲ କରି ନି ପାରେ, ବିହାଘର ଖାନା ଖାଇଦେସି, ବାକି ନିକେ ଘରେ ନାଇଁ ଖାଏ।